ପାଟ ଧଡ଼ି 5200। 5200। 5200 ଦେଖୁନ୍, ଆଉ 6500, 6000, 5800, 5700, ଯୁଗ ଗଲା, 5200ରେ ଡବଲ ଧଡ଼ି ଆସିଗଲା। ଷ୍ଟାର୍ଟିଂରେ ଇଟା 1800 ଟଙ୍କା ଥିଲା। ହଁ, 1800 ଥିଲା। ଦେଖୁନ୍, ତାର ବାଦେ ଇଟା ଆଗେ କରି ଇଟା ଦଉଛନ୍ 1600 ଟଙ୍କାରେ। 1600ରେ, 200 ଲେସ୍। ଦେଖୁନ୍, 200 ଲେସ୍ ହେଇଯାଉଛେ। କାମ ଦେଖୁନ୍, ଦେଖୁନ୍। 1000 ବିକୁଥିଲି। ହଁ, 1000 ବିକୁଥିଲେ। 850। 850 ଆଜ୍ଞା। 850। ଆଜ୍ଞା, ଇଟା ମଜାକ ନୁହେଁ ହେବାର ତ? ନାଇଁ, ନାଇଁ, ପୁରା। ଇଟା ମାଛ ଧଡ଼ି କାଇଁ ଯେ? ହଁ, ମାଛ ଧଡ଼ି 1400। ମାଛ ଧଡ଼ି 1400। 1400। ଦେଖୁନ୍, ଷ୍ଟାର୍ଟିଂରେ ଥିଲା 1600, 1600 ଥିଲା। 1500 ହେଲା, ଏବେ ମିଲୁଛେ ମାଛ ଧଡ଼ି ବାଲା 1400 ଖାଲି। 1400 ଟଙ୍କାରେ। ଦେଖୁନ୍, ଇଥି ଆପଣଙ୍କୁ ବ୍ଲାଉଜ ପିସ୍ ବି ମିଲବା। ତ ଆଜି ଆମେ ଦେଖମା ଇ ଭିଡିଓରେ ବିଜୁ ଆଜ୍ଞାକର ଘରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆର୍ ଆସୁନ୍ ଆମେ ସବୁଠାନ ପହେଲା ଆଜ୍ଞାଙ୍କର ସାଙ୍ଗେ ଭେଟ ହେମା। ଆଜ୍ଞା, ଜୁହାର। ଜୁହାର। ବେଲେ ଆଜ୍ଞା, ସବୁ ତିହାର ପରବ ସରଲା ଆର୍ ଇହାଦେ ଆସୁଛେ ରଥଯାତ୍ରା। ରଥଯାତ୍ରା। ଆଜ୍ଞା, ରଥଯାତ୍ରା ଲାଗି କାଣା କଲେକ୍ସନ ଆନିଛନ୍? ଅଫର ବି ଦେମା। ଅଫର ବି ଦେବେ? ଅଫର ବି ଦେମା। ହଁ। ଆଉ ବିହା ଗୁରା ଲାଗି କମ କମ ଦାମରେ ପୁରା ବଢ଼ିଆ ବଢ଼ିଆ ଦେଖାମା ଏଇଥର। ବେଲେ ଆଜ୍ଞା, ସବୁ ଭିଡିଓରେ ତ ଶାଢ଼ୀ ଆନୁଛନ୍, ମାନେ କେନ୍ସି ଭିଡିଓରେ କିଛି ନୂଆ କଲେକ୍ସନ ନାଇଁ ରହବାର, କିଛି ଗୁଟେ ନୂଆ କଲେକ୍ସନ ଦଉନ୍। ନୂଆ ଦେଖାମା ଆଜି। ବେଲେ କାଣା ଦେଖାବେ ଆଜି? ଇହାଦେ ପେଚୱାର୍କ ଦେଖାମା, ସବୁ ପ୍ରକାର ମିଶି ଗୁଲି କରି କମ କମ ଦାମରେ ଦେଖାମା। ଆଚ୍ଛା, ତ ଇଟା ସବୁ ପେଚୱାର୍କ ଶାଢ଼ୀ କଲେକ୍ସନ। ହଁ। ତ ଇଟା ଷ୍ଟାର୍ଟିଂରେ ଦେଖମା। 2000। ଆଜ ଦେଖୁନ୍, ମୁଇଁ ଦେଖେଇ ଦଉଛେ, ଇଟା 2000 ରେଞ୍ଜ ରଖିଛନ୍। ହଁ। ସ୍କ୍ରିନଶଟ ମାରବ। ହଁ। ପଠାବେ। ଆଚ୍ଛା, ଇଟା ପଡ଼ବା କେତେ? 2000। 2000। ଆଉ 2100। 2100, ଠିକ୍। 2200। 2200। 2200। 2200। ଆରେ ବାହ, ଏତ୍କି ୱାର୍କ ହେଇଛେ, 2200? ହଁ, 2200। ଇଟା ବି 2200। ଇଟା ବି 2200। ଠିକ୍। 2200। 2200। ଆରେ ଦେଖୁନ୍, 2200। ସବୁ 2200 ହେ। ଆଚ୍ଛା, ଦେଖୁନ୍, ଇଟା ବି ଦେଖେଇ ଦଉଛେ, ଦେଖୁନ୍। ହଁ। ଇଟା ବି 2200। ଆଉ ଇଟା ବି 2200। ଇଟା ବି 2200। ଇଟା ବି 2200। 2700 ଇଟା ଅଛେ। ଏ ଦେଖୁନ୍, 2700, କେତେ ସୁନ୍ଦର କାମ ହେଇଛେ, 2700। ଇଟା 2700। 2700। ଇଟା 2700। 2700। ତ ଭିଡିଓକେ ଷ୍ଟାର୍ଟ କରୁନ୍ ଆଜ୍ଞା, ପହଲା କଲେକ୍ସନ ଦେଖୁନ୍। ଇଟା 200 ଟଙ୍କା। ଇଟା 200 ଟଙ୍କା। ହଁ। ଇହାଦେ ତ ଆଜ୍ଞା ବିହାଘରିଆ ମାନେ ବି ଲାଗ୍ବା କାଏଁ ଯେ? ହଁ, ବିହାଘରିଆ। ଇଟା 300 ଟଙ୍କା ଅଛେ। ଆଚ୍ଛା, ଇଟା ଦେଖୁନ୍। ପୁରା ଆପଣ ସବୁ ବହୁତ ଅଛେ। ଇଟା ସବୁ 300 ନାଇଁ? 300 ବାଲା। ଇ ପୁରା ଥାପି ସବୁ 300 ବାଲା? ହଁ, 300 ବାଲା। ଆଚ୍ଛା, ଠିକ୍। ଆର୍ ଯେନ୍ 700 କହିଲେ? 700 ବାଲା ଏଇ ଯେ। ଆରେ ଦେଖୁନ୍, ଇଟା ତ ଆପଣମାନେ ସବୁବେଲେ ଦେଖୁଛନ୍। ଦେଖୁନ୍, 700 ଟଙ୍କିଆ ଭେରାଇଟି। ଇଟା ଯେନ୍ଟା 1700 ଥିଲା, ଏଥି 100 ଟଙ୍କା ମୁଇଁ ଲେସ୍ କରିଦେଇଛେ। ଆଚ୍ଛା, 1700 ନୁ 100 ଟଙ୍କା ଲେସ୍ ହେଇଛେ। ହଁ, 1600। 1600। ଦେଖୁନ୍, ତ ଆପଣମାନେ ଯିଏ ବି ଆଗରୁ ଦେଖିଛନ୍ ଆଜ୍ଞାକର କଲେକ୍ସନ ମାନେ, ଭିଡିଓ ମାନେ, ସେମାନେ ଜାନିଥିବେ ଇଟା କେତେ ଦାମ ଥିଲା। ଦେଖୁନ୍, ଷ୍ଟାର୍ଟିଂରେ ଇଟା 1800 ଟଙ୍କା ଥିଲା। ହଁ, 1800 ଥିଲା। ଦେଖୁନ୍, ତାର ବାଦେ ଇଟା ଆଜ୍ଞା କରି ଇଟା ଦଉଛନ୍ 1600 ଟଙ୍କାରେ। 1600ରେ, 200 ଲେସ୍। ଦେଖୁନ୍, 200 ଲେସ୍ ହେଇଯାଉଛେ। ହଁ। କାମ ଦେଖୁନ୍, ତାର କଲର ମାନେ ବି ବହୁତଟେ ଆସବା। ଦେଖୁନ୍। ଯେନ୍ଟା କହବେ, ମିଲି ପାରବା। ମିଲି ପାରବା। ଦେଖୁନ୍, ବିହାଘରିଆ লগন ଲାଗି, ବେଭାର ଦେବାର ଲାଗି, ଦେଖୁନ୍, ଇ ସବୁ କଲେକ୍ସନ ମାନେ ଲାଗବା। ଆପଣମାନେ ଆସୁନ୍, ସବୁ କିଛି ଇନେ ଆଭେଲେବଲ୍ ଅଛେ। 1600। ଦେଖୁନ୍, 1600 ଟଙ୍କା ଇ ସବୁ ପଡ଼ବା। ଆପଣମାନେ ଶସ୍ତାନୁ ମହଙ୍ଗା ସବୁ କିଛି ଇନୁ ନେଇ ପାରବେ। ଏନ୍ତା ଗୁଟେ ଗୁଟେ କଲର କହବେ ବେଲେ ମିଲିଯିବା। ମିଲିଯିବା। ସିଙ୍ଗଲ କହଲେ ମିଲବା, ବଣ୍ଡଲ କହଲେ ମିଲବା। କହଲେ ମିଲିଯିବା। ଦେଖୁନ୍। ମାତ୍ର 1600। 1600 ଟଙ୍କା। ହଁ। ବହୁତ ବଢ଼ିଆ। ଦେଖୁନ୍, 1600 ଟଙ୍କାରେ ପାଟ ଶାଢ଼ୀ କଲେକ୍ସନ ମାନେ ପଲେଇ ଆଇଲା। ଦେଖୁନ୍, କଲର ମାନେ ଦେଖୁନ୍, ବଢ଼ିଆ ରହେବା ବିହାଘରିଆ ଲାଗି। ଏଇଟା ଦେବାର ଥିବା ବି ୟୁଜ କରମି କହିଲେ ବି ବଢ଼ିଆ ରହେବା। ମାନେ ଦେବାର ଲାଗି ବି ହେବା, ନିଜର ବ୍ୟବହାର ଲାଗି ବି ହେବା। ଆଚ୍ଛା, ତାରପରେ ଦେଖମା ଆଉ କାଣା ଭେରାଇଟି ବାହାରିବା। ଆଉ ଇ ଭିଡିଓରେ ପୁରା ଅଫର ଦେମା। ଆଜ୍ଞା। ଯେନ୍ଟା କି ଡାଇରେକ୍ଟ ଆମେ କହମା ହେ ରେଟ୍ ହେବା। ଆଚ୍ଛା। ଲେକିନ୍ 300-400 ଲେସ୍‌ରେ ପୁରା। 300-400 ଲେସ୍‌ରେ। ଆରେ ବାପରେ, ଦେଖୁନ୍। 1000 ବିକୁଥିଲି। ହଁ, 1000 ବିକୁଥିଲେ। 850। 850 ଆଜ୍ଞା? 850। ଆଜ୍ଞା, ଏଇଟା ମଜାକ ନୁହେଁ ହେବାର ତ? ନାଇଁ, ନାଇଁ, ପୁରା ପୁରା ହୋଲସେଲ। ଦେଖୁନ୍, ଇ ଶାଢ଼ୀ। ମାର୍କେଟରେ ଆପଣ ଭିଡିଓ ଦେଖୁଥିବେ। ଆଜ୍ଞା, ମୁଇଁ ନିଜେ ସବୁବେଲେ ଭିଡିଓ କରୁଛେ, ମୁଇଁ ଦେଖୁଛେ, 1000 ଟଙ୍କା ନୁ ଶସ୍ତା କାହିଁ ନାଇଁ ମିଲବାର। 850। ଦେଖୁନ୍, 850। ଦେଖୁନ୍, କଲେକ୍ସନ ଦେଖୁନ୍, 850ରେ କଲେକ୍ସନ ଆସିଗଲା। କଲର ମାନେ ଦେଖୁନ୍, କଲର ମାନେ 1000 ବାଲା 800, ଇଟା 2800 ଟଙ୍କା ପଡ଼ବା। ଦେଖୁନ୍, ଡବଲ ଧଡ଼ିରେ 2800 ଟଙ୍କା ପଡୁଛେ। ଦେଖୁନ୍, ଡିଜାଇନ ଦେଖୁନ୍, 150। ଆର୍ ଇଟା ସେ ଏମ୍ବ୍ରଏଡରୀ ୱାର୍କ। ଦେଖୁନ୍, କଲେକ୍ସନ ଦେଖୁନ୍, ସବୁ। ଇଟା 1200। ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ, 1200 ଟଙ୍କା ନେଇଛେ। ଇତାର କଲର କିଛି ଆଏବା ଆଜ୍ଞା? ବର୍ତ୍ତମାନ ମିଲିଯିବା? ଦେଖୁନ୍, କଲର ମାନେ ଦେଖୁନ୍, ସବୁ ଇଟା 1200? ସବୁ 1200। ସବୁ 1200। ଦେଖୁନ୍, ସବୁ 1200। ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ କମ୍ ଦାମରେ। ଇଟା ସେ ବ୍ଲାଉଜ ପିସ୍ ବାଲା କେନ୍ ଆଜ୍ଞା? ଇଟା ବି ଆପଣମାନେ ଦେଖିଥିବେ। ଆଉ ଇଥି ବି ପୁରା ଅଛେ। ଇଥି ବି ଅଫ୍ ଅଛେ। ଅଫର ଅଛେ। ତ ଜାନମା ଆମର ଲାଗି କାଣା ନୂଆ ଅଫ୍ ଅଛେ ଇଥି? 1400। ଆଜ୍ଞା, ଇଟା ମାଛ ଧଡ଼ି କାଏଁ ଯେ? ହଁ, ମାଛ ଧଡ଼ି 1400। ମାଛ ଧଡ଼ି 1400? 1400। ଦେଖୁନ୍, ଷ୍ଟାର୍ଟିଂରେ ଥିଲା 1600, 1600 ଥିଲା। 1500 ହେଲା, ଏବେ ମିଲୁଛେ ମାଛ ଧଡ଼ି ବାଲା 1400 ଖାଲି। 1400 ଟଙ୍କାରେ। ଦେଖୁନ୍, ଇଥି ଆପଣଙ୍କୁ ବ୍ଲାଉଜ ପିସ୍ ବି ମିଲବା। ବ୍ଲାଉଜ ପିସ୍ ବି ମିଲବା। ବ୍ଲାଉଜ ପିସ୍ ବି ମିଲବା। ଆର୍ ଦେଖୁନ୍, ଗ୍ରୁପ କଲେ ବି ହେବା। ଆଚ୍ଛା, ଦେଖୁନ୍, ଇଟା କେନ୍ତା, ଇଟା ଗ୍ରୁପ କଲେ ବି ହେବା ନାଇଁ? ହଁ, ଗ୍ରୁପ କଲେ ହେବା, କଲର ଦେଖ, ଖୁଲି ଦଉଛେ। ଆଚ୍ଛା, ଇଟା ସେ ଫୁଲ ଧଡ଼ି କି ମାଛ ଧଡ଼ି? ମାଛ ଧଡ଼ି। ଆରେ ବାହ, ଦେଖୁନ୍। 1400 ଖାଲି। ଖାଲି 1400। ଗ୍ରୁପ ଲାଗି ଯଦି ନେବାକେ ଚାହେବେ, ଦେଖୁନ୍, SHG group ଲାଗି ଶାଢ଼ୀ, ମାଛ ଧଡ଼ି ବାଲା 1400 ପଡ଼ବା। ବ୍ଲାଉଜ ପିସ୍ ବି ଘିନବାକେ ନାଇଁ ପଡ଼େ, ବ୍ଲାଉଜ ପିସ୍ ଇଥି ଆଟାଚ୍ ଅଛେ, ଦେଖୁନ୍। ବ୍ଲାଉଜ ପିସ୍ ଇଥି ଆଟାଚ୍ ଅଛେ। ଗୁଟେ କଲର ଗୁଟା ଥାପି ଆପଣଙ୍କୁ ମିଲିଯିବା। ଦେଖୁନ୍, ମାତ୍ର 1400। ଦେଖୁନ୍, 1800 ଟଙ୍କିଆ କଲେକ୍ସନ ଦେଖୁନ୍। ଆଉ ଯେନ୍ ମାନେ କମ୍ ଦାମର ଶାଢ଼ୀ ଚାହୁଁଛନ୍, ଇଟା ଆଜ୍ଞା? 11 ହାତ ଲମ୍ବା। 11 ହାତ। ହଁ। ତ ଦେଖୁନ୍, ଆଜ୍ଞା ଗୁଟେ ଆଘରୁ କହି ଦଉଛନ୍, ଇଟା ପୁରା 12 ହାତ ନାଇଁ ଆସେ। ଆଉ ପଛେ ଆଜ୍ଞାକୁ ଆପଣମାନେ ଦୋଷ ନାଇଁ ଦେବେ। 1800 ବତାଲେ। ଦେଖୁନ୍, ଇଟା ମାତ୍ର 2300 ଯେନ୍ ଥିଲା, ଆମେ ଏଥି 300 କାଟି ଦେଇଛୁ, 2000। 2000। ଦେଖୁନ୍, 2000 ଟଙ୍କାରେ ଆପଣମାନଙ୍କୁ ଇ ଶାଢ଼ୀ ଆଘରୁ ମିଲୁଥିଲା କି ନାଇଁ, ଟିକେ ସୋର ସୁତର ଲଗାଉନ୍, ତାର ବାଦେ କହେବେ। ଦେଖୁନ୍, 2300 ଟଙ୍କାର ଶାଢ଼ୀ 2000 ଟଙ୍କାରେ। ଦେଖୁନ୍। ଦୁଇଟା ଅଲଗା ଅଲଗା ଡିଜାଇନ। 2300 ନୁ 2000। 2000। ବଢ଼ିଆ। ତ ଦେଖମା। 2200। 2200 ଟଙ୍କା କଲେକ୍ସନ ଦେଖୁନ୍, 2200। ଏଟାର 1800 ପରେ ବି ଆଇସି। ହଁ, ହଁ, ହେଟା ମୁଇଁ ବୋଲଛେ, ଏଇଟା 1800 ଟଙ୍କାରେ ଭିତରେ ଆଇସି କାଏଁ ଯେ? ହଁ, ଆଇସି, ନାଇଁ ନ ସେଟା। ହଁ। ସରି ଯାଇଛେ ମୋର୍। ଆଚ୍ଛା, ଏଇଟା ତାର ଟିକେ ଭଲ୍ କ୍ୱାଲିଟିର। ଭଲ କ୍ୱାଲିଟି, 2200। ଆଚ୍ଛା, 2200 ପଡ଼ବା ନା? ଠିକ୍। ଆଜ୍ଞା, ଏଇଟା କାଣା ପାପା ସିଲ୍କ ନା ପାଟ ଏ? ପାଟ ଏ। ପାଟ ଏ। ଆଚ୍ଛା, ଦେଖମା। ବେଲେ କାଣା ମିକ୍ସ ପାଟ? ହଁ, ବନାରସୀ ଟାଇପର ପାଟ। ଆଚ୍ଛା, ବନାରସୀ ଟାଇପର ୱାର୍କ ହେଇଛେ ନାଇଁ? ଦେଖୁନ୍, ୱାର୍କ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆଜ୍ଞା, ଏ ୱାର୍କ ଇଟା ଫୁଲ୍ ବଡି ରହେବା କି? ହଁ, ଫୁଲ୍ ବଡି ପୁରା ରହେବା। ଫୁଲ୍ ରହେବା ନାଇଁ? ପୁରା ରହେବା। ଆଚ୍ଛା, ଆଚ୍ଛା। ପୁରା ରହେବା। ଆରେ ଦେଖୁନ୍। ଏଇଟା ବ୍ଲାଉଜ ପିସ୍ ହେ। ହଁ, ହଁ। ତ ଏଇଟା ମଝିରେ ଗୁଟେ ଗୁଟେ ରହେବା। ଆଚ୍ଛା, ମଝିରେ ଗୁଟେ ଗୁଟେ ରହେବା। କେତେ ଲଗାବେ ଆମକୁ? 1600। ମାତ୍ର 1600 ଟଙ୍କାରେ ଦେଖୁନ୍। କଲର ମାନେ ବି ଆସବା। ଦେଖୁନ୍, କଲେକ୍ସନ ଦେଖୁନ୍, 1600 ଟଙ୍କାରେ ଏଇଟା ସବୁ ଭେରାଇଟି। ଆଜ୍ଞା, ଆକ୍ଚୁଆଲି ମିକ୍ସ ପାଟ ଏ କି ଏଇଟା ପାପା ସିଲ୍କ ଏ? ନାଇଁ, ଏଇଟା ତାର ପାଟ ଟାଇପର ହେ। ହଁ। ବନାରସୀ ସିଲ୍କ ଅଲଗା ହେ, ଏଇଟା ଅଲଗା ହେ। ଆଚ୍ଛା, ଆଚ୍ଛା। ମାତ୍ର 1600। ମାତ୍ର 1600ରେ ମିକ୍ସ ପାଟ। ମିକ୍ସ ପାଟ। ବହୁତ ବଢ଼ିଆ। ଦେଖୁନ୍, 1600 ଟଙ୍କାରେ ପାଟ ଶାଢ଼ୀ କଲେକ୍ସନ ମାନେ ପଲେଇ ଆଇଲା। ଦେଖୁନ୍, କଲର ମାନେ ଦେଖୁନ୍, ବଢ଼ିଆ ରହେବା ବିହାଘରିଆ ଲାଗି। ଏଇଟା ଦେବାର ଛୁଇବାର ବି ୟୁଜ କରମି କହିଲେ ବି ବଢ଼ିଆ ରହେବା। ମାନେ ଦେବାର ଲାଗି ବି ହେବା, ନିଜର ବ୍ୟବହାର ଲାଗି ବି ହେବା। ଆର୍ ଦେଖୁନ୍, 2500 ଟଙ୍କାର ଭେରାଇଟି ଦେଖୁନ୍, ଆଉ ଦେଖମା କେନ୍ କିସମର ବାହାରିବା। ଏଇଟା 2500। ଏଇଟା 2500, ଦେଖୁନ୍, 2500 ଟଙ୍କାର କଲେକ୍ସନ, 2500 ଟଙ୍କା। ତ ଇହାଦେ ଆଜ୍ଞା ରେଟ୍ କମିଛେ କି ବଢ଼ିଛେ? ପୁରା କମିଛେ, 200। କମିଛେ, 200-300 କମିଛେ ନାଇଁ? ଦେଖୁନ୍। ହଁ। ପୁରା କମି ଯାଇଛେ, 2000 ମାତ୍ର। ମାତ୍ର 2000 ଟଙ୍କା ପଡ଼ବା ଇ ଶାଢ଼ୀ। ଆଉ ଦେଖମା ସାନ ଶାଢ଼ୀର ଲେଟେଷ୍ଟ କଲେକ୍ସନ, ସେ ପାନପତ୍ରୀ ଡିଜାଇନ କଲେକ୍ସନ ଦେଖୁନ୍, ବହୁତ ଜୋରସୋର ଚଲୁଛେ, ବହୁତ ଜୋରସୋର ଚଲୁଛେ। କାମ ଦେଖୁନ୍। ଏଥି ବି 100 ଟଙ୍କା କମିଛେ। କେତେ କହୁଛନ୍? 2400। 2400 ଟଙ୍କା। ଦେଖୁନ୍, 2400 ଟଙ୍କା। ଆପଣମାନେ ଡାଇରେକ୍ଟ ହୋଲସେଲର ଘରୁ ଘିନି ନୁନ୍। ଯୁଡ଼ି ହିସାବେ ଖୁଜବେ, ଯୁଡ଼ି ମିଲବା। ଆର୍ ଦେଖମା ଭେରାଇଟି। ତାର କଲର 2400। କଲର ମାନେ 2400 ନି? ହଁ। ବଢ଼ିଆ। 2500। 2500 ଟଙ୍କା। ଆଉ ଦେଖମା। 2400। 2400 ଟଙ୍କା। ଇଟା ଖୁଲିଦେବେ ଆଜ୍ଞା। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ବଡ଼ ଶାଢ଼ୀ ଲେଖେ ଡିଜାଇନ ହେଇଛେ। କାମ ଦେଖୁନ୍। ଇତାର ଫୁଲ୍ ବଡି ୱାର୍କ ବି ଦେଖି ପାରବେ, ଦେଖି ପାରୁଛନ୍ ଫୁଲ୍ ସ୍କ୍ରିନରେ। ତ ଏନ୍ତି ଏନ୍ତି କଲେକ୍ସନ ଆମେ ଦେଖମା। ଦେଖୁନ୍, ଇ ସବୁ କଲେକ୍ସନ ଆଜ୍ଞା ଘରେ ଲାଇନ କରି ରଖି ନେଇଛନ୍, ଭେରାଇଟି ମାନେ ସବୁ ଦେଖୁନ୍, ଆଉ ପ୍ୟାଟର୍ନ ମାନେ ସବୁ ଦେଖୁନ୍। ଆଜ୍ଞା, ଇ ସବୁ ଗୁଟେ ରେଞ୍ଜ ଆଏବା କି ଅଲଗା ଅଲଗା? ଗୁଟେ ରେଞ୍ଜ, 2500 ଖାଲି। 2500 ନାଇଁ? ହଁ, ଗୁଟେ। ଠିକ୍। ଗୁଟେ ଖୁଲିକିରି ଦେଖା ହଉଛେ, ଆପଣମାନେ ଦେଖୁନ୍, 2500 ଟଙ୍କିଆ କଲେକ୍ସନ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖି ପାରୁଛନ୍। ଆପଣମାନେ ସବୁ ଜାଗାରେ ବ୍ୟବହାର କରିପାରବେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ। ଦେଖୁନ୍, ଆଜ୍ଞା ଘରେ ଲାଇନ ଲଗାଉଛନ୍, ଇ ସବୁ 2600 ଟଙ୍କା ପଡ଼ବା। ଆର୍ ଆପଣମାନେ ସବୁ ଶାଢ଼ୀର ପ୍ୟାଟର୍ନ ମାନେ ଦେଖୁନ୍, ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ ସ୍କ୍ରିନଶଟ ନେବେ ଆର୍ ସେଠି ଗୁଟେ ଟିକ୍ ମାରି ନେବେ। ଦେଖୁନ୍, ଇ ସବୁ 2600 ଟଙ୍କା କଲେକ୍ସନ ହେ। ଇ ଶାଢ଼ୀ ଭିତରୁ ଗୁଟେ ଖୁଲିକିରି ଆପଣଙ୍କୁ ଦେଖା ହେବା, ୱାର୍କ କେନ୍ତା ଆସୁଛେ ଆପଣମାନେ ଜାନି ପାରବେ। ଦେଖୁନ୍, ମାନେ ମେରୁନ୍ ସାଙ୍ଗେ ମଠା କଲର, ଆର୍ ସେଠି ସପ୍ଟା କାମ ଆପଣଙ୍କୁ ମିଲୁଛେ। ଦେଖୁନ୍, ସୂତା ଧଡ଼ି ଫେର୍ ମିଲୁଛେ। ଦେଖୁନ୍, ଆଁଚଲ ସାଇଡ୍ ଦେଖିଦେବେ। ଏଟା କେତେ ଲଗାବେ? 2600। 2600 ନାଇଁ ଆଜ୍ଞା? 2600 ନୁ ଉପରକେ କେତେ ରେଞ୍ଜ ଆସବା? ଏଟା 2700। 2700 ଆସବା। ଦେଖୁନ୍, ଶାଢ଼ୀର ପ୍ୟାଟର୍ନ ମାନେ ଦେଖୁନ୍, କଲର ମାନେ ଦେଖୁନ୍, ଇ ସବୁ 2700 ରେଞ୍ଜରେ ଆଏବା। ଆଜ୍ଞା, ସବୁ 2700? ହଁ, ଇ ସବୁ 2700। ଚଲୋ, ଠିକ୍। ତ ଦେଖୁନ୍, ଏଟା ଗୁଟେ ଅରେଞ୍ଜ ଗ୍ରୀନରେ ଆପଣଙ୍କୁ କଲେକ୍ସନ ଦେଖଉଛନ୍। 2700 ଟଙ୍କା ଇତାର ରେଞ୍ଜ ଅଛେ। ୱାର୍କ ଦେଖୁନ୍, ଦିହି ସାରା କେନ୍ତା ଆସୁଛେ। ଆଜ୍ଞା, ଫୁଲ୍ ବଡି ବାନ୍ଧ ଆଏବା ତ? ହଁ, ଫୁଲ୍ ହେ। ଦେଖୁନ୍, କାମ ଆପଣଙ୍କୁ ଇ ମୁର୍ସା ସେ ମୁର୍ସା ମିଲବା। ଆର୍ ଆଞ୍ଚଲ ଶାଢ଼ୀଟା ଦେଖିନଉନ୍, 2700 ଟଙ୍କା ମାତ୍ର ରେଞ୍ଜ ରଖା ହେଇଛେ। ଇ ସବୁ 2700। ଇ ସବୁ 2700 ପଡ଼ବା। ଦେଖୁନ୍, ସବୁ 2800। ଇଟା ସବୁ 2800 ପଡ଼ବା। ତ ଭିଡିଓକେ ବେଶୀ ଲମ୍ବା ନାଇଁ କରବାର୍ ହିସାବେ, ଇ ହିସାବେ ମାନେ ଯେନ୍ତା ସାନ୍ ଭିଡିଓରେ ଅଧିକା କଲେକ୍ସନ୍ ଦେଖା ହେବା, ହେଥିଲାଗି ଇ ପ୍ରୋସେସରେ ଦେଖା ହଉଛେ। ଦେଖୁନ୍, ଇ ତାର ଆଞ୍ଚଲ ସାଇଡ୍ ଦେଖି ପାରୁଛନ୍, କେତେ ସୁନ୍ଦର ଲାଗୁଛେ, ପୁରା ହାଉ କରୁଛେ। 2800 ବୋଇଲେ ନି? 2800। 2800 ପଡ଼ବା। ଦେଖୁନ୍ ଆଜ୍ଞା, କୋନେ ଡବଲ ଧଡ଼ି କଲେକ୍ସନ୍ ଅଛେ, ଇଟା 2800 ଟଙ୍କା ପଡ଼ବା। ଦେଖୁନ୍, ଡବଲ ଧଡ଼ିରେ 2800 ଟଙ୍କା ପଡୁଛେ। ଦେଖୁନ୍, ଡିଜାଇନ ଦେଖୁନ୍, ଆପଣମାନେ ମହଙ୍ଗା ଶାଢ଼ୀ ନାଇଁ ପିନ୍ଧେ କହେବେ। ଦେଖୁନ୍, ମାତ୍ର 2800 ଟଙ୍କାରେ ଡବଲ ଧଡ଼ି ମିଲୁଛେ। ଦେଖୁନ୍, ଦୁଇ ଦୁଇଟା ଭେରାଇଟି ଅଛେ। ଆଉ କିଛି ଭେରାଇଟି ବାହାରିବା ଆଜ୍ଞା 2800 ଟଙ୍କାରେ? 2800 ରହିଲେ। ଆଚ୍ଛା, ବର୍ତ୍ତମାନ ଇ ଦୁଇଟା ଭେରାଇଟି ଅଛେ। ଆଚ୍ଛା, ତ ଦେଖମା, ଆଉ କମ୍ ଦାମର କଲେକ୍ସନ୍ ଦେଖମା। ଦେଖୁନ୍, ତ ଆଜିର ଭିଡିଓ ଆଜ୍ଞା ଖାସ୍ ସାନ୍ ଶାଢ଼ୀ ଉପରେ ହେବା କି ବଡ଼ ଶାଢ଼ୀ ଉପରେ ହେବା? ବଡ଼ ଶାଢ଼ୀ ବି ଦେଖାମା। ଆଚ୍ଛା, ଖାସ୍ କରି ସାନ୍ ଶାଢ଼ୀ ଉପରେ ହେବା ନା? ବିହାଘରେ ଲାଗି ସାନ୍ଟା ଦେଖୁଛୁ ଆମେ। ଦେଖୁନ୍। ଯୁଡ଼ି ଯୁଡ଼ି ବି ଆସବା। ଯୁଡ଼ି ଯୁଡ଼ି ବି ଆସବା। ଦେଖୁନ୍, ଆଜ୍ଞା, ଜଲଦି ଜଲଦି ଇତାର ଦାମ ବତାବେ। ଇଟା 2900। 2900 ଟଙ୍କା ଦେଖୁନ୍। ହଁ, 100 କମ୍ 3000। 100 କମ୍ 3000। ହଁ। ପୁରା ନୂଆ କଲେକ୍ସନ୍ ହେ। ଦେଖୁନ୍, ଆପଣମାନଙ୍କୁ ଆହୁରି କମ୍ ଦାମରେ କଲେକ୍ସନ୍ ଦେଖା ହେବା, ବଢ଼ିଆ ବଢ଼ିଆ କଲେକ୍ସନ୍ ଦେଖା ହେବା। ଏବେ କେତେ ରେଞ୍ଜ ହେବା ଆଜ୍ଞା? ଏଟା 3200। 3200, 3200। ଦେଖୁନ୍, ଆପଣଙ୍କୁ ବଡିରେ ମିଲନ ବାନ୍ଧ ୱାର୍କ ମିଲୁଛେ, ଦେଖି ପାରୁଛନ୍, 3200 ଟଙ୍କା ପଡ଼ବା। ଦେଖୁନ୍, ବିହାଘରିଆ ଲାଗି ଖାସ୍ ଖାସ୍ କଲେକ୍ସନ୍। ଆର୍ ସବୁ ଶାଢ଼ୀରେ 200, 300, 400 କମିଛେ। କେନ୍ଥି 500 ବି କମିଛେ। 500 ବି କମିଛେ ନାଇଁ? ଠିକ୍। ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ଆପଣମାନେ ଦେଖୁନ୍। ଏଟା 3500। 3500। ବଡ଼ ଶାଢ଼ୀ ଫେଲ୍ ମାରିଯିବା, ମହଙ୍ଗା ଶାଢ଼ୀ ଫେଲ୍ ମାରିଯିବା, 3500 ଟଙ୍କା ରେଞ୍ଜ ରଖା ହେଇଛେ। ଦେଖୁନ୍, ଏଟା ତ ଅଲଗା ପ୍ୟାଟର୍ନ ଅଛେ। 3500। 3500। ଦେଖୁନ୍, କାମ ଦେଖୁନ୍, ଆପଣମାନେ ନିଜେ ଡେଲି ୟୁଜ୍ ବି କରିପାରବେ, ନିଜେ ବ୍ୟବହାର ବି କରିପାରବେ, କାହାକୁ ଗିଫ୍ଟ ବି ଦେବେ। ଆର୍ ବିହାଘରିଆ ଲାଗି ଏଟା ଖାସ୍ କଲେକ୍ସନ୍ ମାନେ। ଦେଖୁନ୍, ତ ଆପଣମାନେ ଆସୁନ୍, ଖଣେ ନେଲେ ବି ପାଇପାରବେ, ଆର୍ ମୁଟା ମୁଟି ହିସାବେ ନେଲେ ବି ପାଇପାରବେ। ଆର୍ ବେପାର କରବାର୍ ଲାଗି ଚାହୁଁଛନ୍ ତ ଆଜ୍ଞାକର ସାଙ୍ଗେ ପର୍ସନାଲ କଥା ହଉନ୍, ଭଲ୍ ରେଟ୍ରେ ପାଇଯିବେ ଆପଣମାନେ। ଆର୍ ଦେଖମା, କାଣା କଲେକ୍ସନ୍ ବାହାରିବା। 3600। ଦେଖୁନ୍, ବହୁତ ଜୋରସୋର ଚଲୁଛେ ଇ କଲେକ୍ସନ୍, ବହୁତ ଡିମାଣ୍ଡରେ ରହୁଛେ, ବହୁତ ଡିମାଣ୍ଡରେ ରହୁଛେ, ମାନେ ଇତାର ଚାହିଦା ଏତ୍କି ଅଛେ ଯେ ପୁରେଇ ନାଇଁ ହେବାର୍। ଦେଖୁନ୍, 3600 ଟଙ୍କା ଇତାର ରେଞ୍ଜ ରଖା ହେଇଛେ। ଠିକ୍, ଆଉ ଦେଖମା କଲେକ୍ସନ୍ ମାନେ, ଭେରାଇଟି ମାନେ। ଏଟା ଗୋଟେ 3500। ଦେଖୁନ୍, 3500 ଟଙ୍କାରେ ଆପଣଙ୍କୁ 3D work ମିଲୁଛେ। ଆପଣମାନେ ଦେଖିପାରୁଛନ୍ କେତେ ସାଧା ସିମ୍ପଲ ୱାର୍କ ହେଇଛେ, ବଢ଼ିଆ ଲାଗୁଛେ। ଯୁଡ଼ି କହିଲେ ବି ମିଲବା। ଯୁଡ଼ି କହିଲେ ଯୁଡ଼ି ମିଲବା। ଠିକ୍, ଦେଖମା। ଆଜ୍ଞା, ଇ ଡିଜାଇନ ତାର ଲାଇଟ୍ କଲର୍ ନି? ହଁ, ଯେ ଏଟା 3200। ଏଟା 3200। ହଁ। ଆଚ୍ଛା, 3200 ଏଟା ପଡ଼ବା। ଆର୍ ଦେଖମା କଲେକ୍ସନ୍ ଭେରାଇଟି କେନ୍ତା କେନ୍ତା ବାହାରିବା ଯେ। ଏଟା ଗୋଟେ 3500। 3500। ଇତାର ଦାମ ତ କମବାର ନାଇଁ କି ବଢ଼ବାର ନାଇଁ, ବହୁତ ଡିମାଣ୍ଡିଂ କଲେକ୍ସନ୍ ଏଇଟା ହେ। ଏଟା ଯେନ୍ ଦେଖେଇଥିଲି ପହଲା, ହେଟା 3200 ବୋଲେ। ଏଟା 3200 ନାଇଁ? ଦେଖୁନ୍, 3200 ଟଙ୍କାର ମିଲନ ବାନ୍ଧ କଲେକ୍ସନ୍ ଦେଖୁନ୍। ଇଟା ବି ଏ ମିଲନ ବାନ୍ଧ, ଇଟା ବି ପଡ଼ବା? 3200। 3200। 3200। ଆଚ୍ଛା, 3200। 3500 ପଡ଼ବା। 3500 ଟଙ୍କାର କଲେକ୍ସନ୍ ଦେଖୁନ୍। ଡାର୍କ ମଠା ଆର୍ ଶାଗୁଆ ଧଲାରେ ଇ ଶାଢ଼ୀ ଆପଣଙ୍କୁ ମିଲୁଛେ। 3500 ଟଙ୍କା ଇତାର ଦାମ ରଖିଛନ୍। ତ ଆଜିର ଭିଡିଓ ଖାସ୍ ସାନ୍ ଶାଢ଼ୀ ଉପରେ ଅଛେ। ଆର୍ ଯଦି ବଡ଼ ଶାଢ଼ୀ ବି କେତେଟା ଦେଖା ହେବା, ଆଜ୍ଞା କନେ ପାଟ ଶାଢ଼ୀ ବି ଆଭେଲେବଲ୍ ଅଛେ। ଆପଣଙ୍କୁ ଯାହା ଦରକାର ଆପଣମାନେ ଇନେ ଆସୁନ୍, ଆପଣଙ୍କୁ ମିଲିଯିବା। 3800। 3800 ଟଙ୍କା ଦେଖୁନ୍, ଏଟା ବହୁତ ପୁରୁଣା କାଲିଆ ଡିଜାଇନ, ଆଏଜ୍ ବି ଡିମାଣ୍ଡରେ ଅଛେ, ଆଏଜ୍ ବି ଚଲୁଛେ। ଦେଖୁନ୍, ବକ୍ସ ମଡେଲ ଦେଖୁନ୍, ଏଟା ବି ମିଲନ ବାନ୍ଧ ଆପଣଙ୍କୁ ମିଲବା। ଦେଖୁନ୍। ଇଥି ବ୍ଲାଉଜ ପିସ୍ ନା ଆସେ। ଇଥି ନାଇଁ ଆସେ। ତ ମିଲନ ଡିଜାଇନ ସାଙ୍ଗେ ପେପର ଡିଜାଇନ ହେଇଛେ। କେତେ କହୁଛନ୍? 3500। 3500। ଆଜ୍ଞା, ଫୁଲ୍ ମିଲନ ଶାଢ଼ୀ ନେଲେ ହେଟା କେତେ ଟଙ୍କା ପଡ଼ବା? 5000 ଉପରେ ପଡ଼ବା। 5000 ଉପରେ ନାଇଁ? ଠିକ୍। ତ ଦେଖୁନ୍, ଆପଣମାନଙ୍କୁ ମିଲନ କାମ ସାଙ୍ଗେ ପେପର ଡିଜାଇନ ମିଲୁଛେ ଆଉ ପୁରା କମ୍ ଦାମରେ ମିଲୁଛେ। 3500। 3500 ଟଙ୍କା। ଦେଖୁନ୍ ତ। 3500, ଆପଣ ଏଟା 3500। ସ୍କ୍ରିନଶଟ ମାରବେ, ଆମେ ପୁରା ଫଟୋ ଦେଇଦେବୁ। ଦେଇଦେବେ, 3500। ଆଜ୍ଞା, ପିଓର ମିଲନ ଶାଢ଼ୀ କଲେକ୍ସନ୍ ମିଲିଯିବା? ମିଲିଯିବା। ମିଲିଯିବା ନାଇଁ? ଦେଖୁନ୍, ଇଟା ବି ପଡ଼ବା? 3500। 3500 ଟଙ୍କା। ଆର୍ ଦେଖୁନ୍, ଇଟା ବି ପଡ଼ବା? 3500। 3500 ଟଙ୍କା। ଆର୍ ଦେଖୁନ୍, ଗୁଟେ ବଢ଼ିଆ ମସ୍ତ କଲର୍ ଦେଖୁନ୍, ଇଟା ବି ପଡ଼ବା? 3300। 3300 ଟଙ୍କା। ଦେଖୁନ୍, ତ ଆପଣମାନେ ମାଫ କରବେ, ଗୁଟେ ଗୁଟେ ଶାଢ଼ୀକେ ପୁରା ଫୁଲ୍ ହିସାବେ ଖୁଲିକି ଦେଖେଇ ନାଇଁ ହୁଏ, ଭିଡିଓ ବହୁତ ଲମ୍ବା ହେଇଯିବା। ବହୁତ ଲମ୍ବା ହେଇଯିବା, ପୁରା ତ ଖୁଲି ନାଇଁ ପାରୁ। ଯେନ୍ଟା କହିବେ ଆମେ ଫଟୋଟା ଦେଇଦେବୁ। ଦେଇଦେବେ। ଇଟା 3300 ଆଜ୍ଞା କରି ଦାମ ବତାଲେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍ ଦେଖୁନ୍। ଆଉ ପୁରା ଲାଇଟ୍ କଲର୍ ଆଉ ଡିପ୍ କଲର୍ ହେଇଛେ, ବହୁତ ବଢ଼ିଆ ଲାଗୁଛେ, ସମସ୍ତଙ୍କୁ ସୁଟ୍ କରବା। ଦେଖୁନ୍। 4500। 4500। ଦେଖୁନ୍, ପୁରା ସାଦା ସିମ୍ପଲ୍ ଜେଣ୍ଟଲ୍ କଲେକ୍ସନ୍, 4500 ଟଙ୍କା। ଇ ଡିଜାଇନରେ। ହଁ, ଯୋଡ଼େ କଲର୍। ଦେଖୁନ୍, ଦୁଇଟା କଲର୍ ଅଛେ, ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ ବାଛି ନଉନ୍। 4500 ଟଙ୍କା ଆଜ୍ଞା ଦାମ ବତାଲେ। ଆରେ ବାହ, ଦେଖୁନ୍ ଇ କଲେକ୍ସନ୍। 3800। ମାତ୍ର 3800 ଟଙ୍କା ଇତାର ରେଞ୍ଜ ରଖା ହେଇଛେ। ଦେଖୁନ୍, ଆପଣମାନେ ଆଜି ସବୁ କଲେକ୍ସନ୍ ଆରାମସେ ଅଫୋର୍ଡ କରିପାରବେ, ପରଚେସ୍ କରିପାରବେ। ଦେଖୁନ୍ ଇ କଲେକ୍ସନ୍। ଆଜ୍ଞା କର୍ନେ ଅନଲାଇନ୍ ସୁବିଧା ବି ଅଛେ, ଆପଣମାନେ ଘରେ ଥାଇକିରି ଘିନି ପାରବେ। ଆର୍ ଯଦି ଘରୁ ଆସିକି ଘିନବାକେ ଚାହୁଁଛନ୍ ତ ମୁଇଁ ଆଡ୍ରେସ୍ ଦେଇଦେଇଛେଁ, ଆପଣମାନେ ଘରୁ ଆସିକି ନେଇପାରବେ। ସଠିକ୍ ଦାମ ବତାବି ତାର। 3800। 3800 ଟଙ୍କା। ଆଉ ଦେଖମା କଲେକ୍ସନ୍, ଥାନ ଶାଢ଼ୀ ଦେଖୁନ୍। 3800 ଅଛେ। 3800 ଅଛେ। ଏଇଟା ଗୋଟେ 3600 ଅଛେ। 3600 ଅଛେ। ଏଇଟା ଆଜ୍ଞା 3000 ବାଲା ବି ଅଛେ। ଆଚ୍ଛା, ଠିକ୍। ତ ଦେଖମା ଆଉ କେନ୍ କେନ୍ କିସମର ଶାଢ଼ୀ ମାନେ ବାହାରିବା। ଏଇଟା 3500। 3500 ଥାନ ଶାଢ଼ୀ ଦେଖୁନ୍, ଇଟା ସବୁ ବ୍ଲାଉଜ ପିସ୍ ଆଟାଚ୍ ବାଲା କଲେକ୍ସନ୍ ହେ। ଇଥି ସବୁ, ଇଥି ନା। ଇଥି ନା, ଇ ସପ୍ତା ଲାଗି ନାଇଁ? ହଁ। ତ ଏଇଟା 3500। 3500, ଠିକ୍। ଆଉ ଦେଖମା, ପୁରା କମ୍ କମ୍ ଦାମ ବାଲା କଲେକ୍ସନ୍ ଦେଖୁନ୍। 3500। ବଡ଼ ଶାଢ଼ୀ ଡିଜାଇନ ଇଥି ଦିଆ ହେଇଛେ, ଦେଖୁନ୍, 3500 ଟଙ୍କା ଇତାର ଦାମ ରଖା ହେଇଛେ। ଦେଖୁନ୍ ଇ କଲେକ୍ସନ୍। ଆରେ ବାହ! ପୁରା ଫାଇନ୍ କପଡ଼ା। ଇଟା ତ ସେ ଗ୍ରୁପ୍ ଶାଢ଼ୀ କରଲେ ବି ବଢ଼ିଆ ହେବା। ହେବା, ହଁ। ହେବା ନାଇଁ? କେତେ ଲଗାବେ ଆମକୁ? ଏଟା 3500। 3500 ଟଙ୍କା। ଦେଖୁନ୍, ପୁରା ଭଲସେ। ଆର୍ ଦେଖମା ଭେରାଇଟି ମାନେ। କହବା ବେଲେ, ଆଜ୍ଞା। ତାର ହପ୍ତେ କାଣା ମାସେ ବି ଟାକବାର ପଡ଼ବା। ଟାକବାକେ ପଡ଼ବା। କାହିଁକି ଆମେ ବୁନାବାର ଲାଗି ଟିକେ ଟାଇମ୍ ଲାଗ୍ସି ନା, ବୁନକାର ଟିକେ ଟାଇମ୍ ଦରକାର। ଟାଇମ୍ ଦରକାର, ଠିକ୍। ଦେଖୁନ୍। 3000। 3000। ଦେଖୁନ୍, ଥାନ ଶାଢ଼ୀ କଲେକ୍ସନ୍, ବ୍ଲାଉଜ ପିସ୍ ବାଲା, 3000 ଟଙ୍କା। ଆର୍ ଇଟା କେତେ କହୁଛନ୍? ଇଟା ବି 3000 ଟଙ୍କା। ଦେଖୁନ୍। ଇହାଦେ ଆମେ ସେ ଆମର ପୁରା ଲେଟେଷ୍ଟ ଡିଜାଇନ, ଇଟା ପାଟଲି? ସାତ ମୁହିଁ, ସାତ ମୁହିଁ। ସାତ ମୁହିଁ ନାଇଁ? ହଁ। ଆଜ୍ଞା, ଆପଣ ତ ବୋଲୁଥିଲେ ଇ ଡିଜାଇନଟା ବନ୍ଦ ହେଇଛେ ବୋଲି। ହଁ, ବନ୍ଦ ହେଇଛେ, ଲେକିନ ଫେର୍ ଗ୍ରାହକ ମାନଙ୍କର ଡିମାଣ୍ଡ କଲେ ଫେର୍ ବାହାର କରବାର ଫେର୍ ବାହାରିଲା ଇଟା। ନା ତ ବନ୍ଦ କରିଦେଇଥିଲୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଇଟା ସାତ ମୁହିଁ ନାଇଁ? ହଁ, ସାତ ମୁହିଁ। ଆଚ୍ଛା। ସାତଟା କଲର ଅଛି। ସାତଟା କଲର ବାହାରିବା। ଦେଖୁନ୍, ଏନ୍ତା ଯଦି ଗନବେ ତ ଦିହି ସାରା ଆପଣଙ୍କୁ ସାତଟା କଲର ମିଲବା। ଗଣି ଦେମୁ, ଗଣି ଦେମୁ। ଦେଖୁନ୍। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ଏଇଟା ସାତ। ପୁରା ସାତଟା। ସାତଟା କଲର। କେତେ ରେଞ୍ଜ ରଖିଛନ୍? ଏଇଟା 3500। 3500। ଆଚ୍ଛା। ଦୁଇ ପିସ୍ ଆଭେଲେବଲ୍ ଅଛି। ଦୁଇ ପିସ୍ ଆଭେଲେବଲ୍ ଅଛି। ଆଚ୍ଛା। ଏଇଟା ସେଇଟା ପାଟଲି। ଇଟା ପାଟଲି ନାଇଁ, ଯେନ୍ତା କୁଞ୍ଚରେ କାମ ମିଲସି ନାଇଁ? ଏଇଟା ହେଇ ବୁନକର। ଆଚ୍ଛା, ହେଇ ଗୁଟେ ବୁନକର ଆଜ୍ଞା କଲେକ୍ସନ୍ ହେ। ହଁ। ଦେଖୁନ୍, ଇଟା କେତେ କହୁଛନ୍? ଏଇଟା ହେଇ ପଡ଼ବା। କେତେ ବୋଇଲେ କି? 3300। 3300। ଇ ବ୍ଲୁଟା କୁଞ୍ଚରେ ପଡ଼ବା ନାଇଁ? ହଁ, ବ୍ଲୁଟା କୁଞ୍ଚରେ ପଡ଼ବା। ବ୍ଲୁଟା କୁଞ୍ଚରେ ପଡ଼ବା। 3300 ବୋଇଲେ। ଠିକ୍। ଇ ସବୁ ଦେଖୁନ୍। 4500 ନୁ 5000 ଭିତରେ ଅଛେ। 4500 ରୁ 5000 ଭିତରେ? ହଁ, କେନେ 4000 ବି ଅଛେ। ସବୁ ତ ଖୋଲି ପାରୁ। ଆମେ ଚାର୍ ପାଞ୍ଚଟା ଖାଲି ଖୋଲମୁ। ଚଲୋ, ଠିକ୍ ହେ। ତ ଯାହା ଦେଖମା ସବୁ ମାନେ ଲେଟେଷ୍ଟ କଲେକ୍ସନ୍ ଦେଖମା। ଦେଖୁନ୍, ଇଥି କେନ୍ତା କାମ ହେଇଛେ, ଆପଣମାନେ ଇ ଶାଢ଼ୀରେ ପାଟ ଶାଢ଼ୀର ଡିଜାଇନ ପାଇବେ। ଆର୍ ଦେଖୁନ୍, ଇଥି କାଣା ଚେଞ୍ଜେସ୍ ହେଇଛେ, ଆପଣମାନେ ଦେଖିକିରି ଜାନି ପାରୁଥିବେ। ଇଟା ଚଉଡ଼ା ବର୍ଡର ଦେଖୁନ୍। ଦୁଇ ପିସ୍ ହେବା। ଦୁଇ ପିସ୍ ଆସୁଛେ। କେତେ କହୁଛନ୍? 4800। ମାତ୍ର 4800 ଟଙ୍କା। ସାଙ୍ଗେ ସାଙ୍ଗ ଅର୍ଡର କରୁନ୍, ନାଇଁ ମିଲେ, ଷ୍ଟକ୍ ଆଉଟ୍ ହେଇଯିବା। ଦେଖୁନ୍, ଇ ଶାଢ଼ୀ ପୁରାପୁରି ଧାସୁ କଲେକ୍ସନ୍ ଦେଖୁନ୍, ବଢ଼ିଆ ଲାଗୁଛେ। ପୁରା ନ୍ୟୁ କଲେକ୍ସନ୍। କାମ ଦେଖୁନ୍, ପୁରା ନୂଆ କଲେକ୍ସନ୍ ହେ। ବଡି ସାଇଡ୍ ମୁଇଁ ଆପଣଙ୍କୁ ଭଲସେ ଦେଖେଇ ଦଉଛେଁ। ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ସାଙ୍ଗେ ସାଙ୍ଗେ ଷ୍ଟକ୍ ଆଉଟ୍ ହେଇଯିବା। ଇଟା କେତେ କହୁଛନ୍? 5000। 5000 ଟଙ୍କା। ଦେଖୁନ୍, ଆପଣମାନଙ୍କୁ ପେପର ଡିଜାଇନ ସାଙ୍ଗେ ମିଲନ ଡିଜାଇନ ବି ମିଲୁଛେ। ଆଉ ଦେଖୁନ୍, ବକ୍ସ ମଡେଲ କଲେକ୍ସନ୍, ଇଥି ବି ମିଲନ କାମ ମିଲବା, ପେପର ଡିଜାଇନ ବି ମିଲବା। ଦେଖୁନ୍, ଆଞ୍ଚଲର ବାନ୍ଧ କାମ। ବଡି ସାଇଡ୍ ଆପଣମାନେ ଦେଖିଦଉନ୍, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ଦେରି ନାଇଁ କରୁନ୍। କେତେ କହୁଛନ୍? ଇଟା 4800। 4800 ଟଙ୍କା ପଡ଼ବା। ଆଉ ବି ବହୁତଟେ କଲେକ୍ସନ୍ ଅଛେ, ଇ ଭିତରୁ ଆପଣଙ୍କୁ ମିଲିଯିବା 5000 ଭିତରେ। ଆରେ ୱାହ, ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ଦେଖୁନ୍, ଗୁଟେ ଫୁଲ ମଧ୍ୟେ ସେ ଡଟ୍ ଡଟ୍ ସବଟା କାମ ହେଇଛେ। ଦେଖୁନ୍, ପୁରାପୁରି ମ୍ୟାଚିଂ ୱାର୍କ, ଫୁଲ୍ ମ୍ୟାଚିଂ ୱାର୍କ। ଇଟା କେତେ କହୁଛନ୍? 4800। ମାତ୍ର 4800। ଏନ୍ତା ରେୟାର କଲେକ୍ସନ୍ ସବୁବେଲେ ନାଇଁ ମିଲେ ଆଉ ଷ୍ଟକ୍ ନାଇଁ ରୁହେ, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ଇଟା ସହଜେ ନାଇଁ ଆସେ, ଡିଜାଇନ ଦେଖିଲେ ଜଣା ପଡୁଛେ। ଦେଖୁନ୍, ଦେଖୁନ୍। ଶାଗୁଆ କଲରଟା ଆସି, ଲେକିନ୍ ସେ କଲରଟା ମିଲେ ନାଇଁ। ଆଚ୍ଛା, ଦେଖୁନ୍, ହେଇ ଗୁଟେ ଦାମ ହେ। ହେଇ ଗୁଟେ ଦାମ। ଦେଖୁନ୍, ପାଟ ମଡେଲ କଲେକ୍ସନ୍ ଦେଖୁନ୍, ସୂତା ଶାଢ଼ୀରେ ଆପଣମାନଙ୍କୁ ମିଲୁଛେ। ଆର୍ ଆପଣଙ୍କର ଫୁଲ୍ ବଜେଟ୍ରେ ଆଏବା। ଆଞ୍ଚଲର ବାନ୍ଧ କାମ ଦେଖିଲେ, ବଡି ସାଇଡ୍ର ବାନ୍ଧ କାମ ଦେଖୁନ୍, ପାଟ ମଡେଲ କଲେକ୍ସନ୍। ଇଟା କେତେ କହୁଛନ୍? 4700। 4700। ତାର ବ୍ଲୁ କଲର ଗୁଟେ ଆସବା। ଆଚ୍ଛା, ଦେଖୁନ୍, ଇ ଡିଜାଇନରେ ବ୍ଲୁ କଲର ବି ଗୁଟେ ଆସୁଛେ, ହେଇ ସମାନ ଦାମ? ହେଇ ସମାନ ଦାମ। ଠିକ୍। ଆରେ ବାହ! 4500। 4500 ଟଙ୍କା କଲେକ୍ସନ ଦେଖୁନ୍। ନା, ଏଇଟା 5000, ଏଇଟା 4500। ଆଚ୍ଛା, ଆଚ୍ଛା, ଏଇଟା 4500। ଏଇଟା 45, ଡବଲ ଧଡ଼ି। 4500ରେ ଡବଲ ଧଡ଼ି କଲେକ୍ସନ ଦେଖୁନ୍। କେତେ ସୁନ୍ଦର କାମ ହେଇଛେ, ଆପଣମାନେ ଦେଖି ପାରୁଛନ୍। ସାନ ଶାଢ଼ୀରେ ବଡ଼ ଶାଢ଼ୀର ଡିଜାଇନ ମାନେ ହେଇଛେ, ମାତ୍ର ମାତ୍ର 4500। ଠିକ୍, ଇଟା ଏ 5000 ବାଲା ନାଇଁ? ଇଟା 5000। ଆରେ ବାହ, ଦେଖୁନ୍ ଧଡ଼ି ବାନ୍ଧ ମେଦେ ସେ କାଁ ବୋଲସନ୍, ଚେନ୍ ସପ୍ତା ନା କାଁ ବୋଲସନ୍, ହେନ୍ତା ଟାଇପର ୱାର୍କ ହେଇଛେ। ଟିକଲି ସପ୍ତା। ଟିକଲି ସପ୍ତା ନାଇଁ? ଦେଖୁନ୍ କେତେ ସୁନ୍ଦର କାମ ହେଇଛେ। 5000 ଆଜ୍ଞା? ହଁ, 5000। 5000। ଆଉ ଦେଖମା। ଆମେ ଯେନ୍ ଦେଖେଇଦେଲା 4500 ବାଲା, ଏନ୍ତା ଲାଇଟ୍ କଲର ବି ଆସବା। ଲାଇଟ୍ କଲର ଆସବା ନାଇଁ? ଦେଖୁନ୍, ଲାଇଟ୍ କଲର ଯାହାକୁ ଭଲ୍ ଲାଗୁଛେ, ଦେଖୁନ୍। 4500। 45। ଦେଖୁନ୍, 8000 ଟଙ୍କା। କେନ୍ତା ଅଛି ଦେଖୁନ୍। ଦେଖୁନ୍ କଲେକ୍ସନ ପୁରା ଚମକୁଛେ, ଆପଣମାନେ ଦେଖି ପାରୁଛନ୍। ଆର୍ ଆଜ୍ଞା ଘରେ ଫରକ ଇଟା କରାହେଇଛେ, ମେହେନ୍ଦି ଧଡ଼ି କରାହେଇଛେ। ମେହେନ୍ଦି ଧଡ଼ି ହେଇଛେ ନାଇଁ? 300 ଟଙ୍କା ଏକ୍ସଟ୍ରା, ଲେକିନ୍ ଆମେ ହେଇ ରେଟ୍ରେ ଦେମୁ। ଆଚ୍ଛା, ମାନେ ଆଗରୁ ଅଧିକା ଥିଲା? ଅଧିକା। ମେହେନ୍ଦି ଧଡ଼ି ଲାଗି ଅଧିକା ହେ। ଆଚ୍ଛା, ମେହେନ୍ଦି ଧଡ଼ି ଲାଗି ନାଇଁ? ହଁ। ଆଚ୍ଛା, ଫାଇନାଲ ଦାମ ଆର୍ ଥରେ କହେବେ? 8000 ଟଙ୍କା ନାଇଁ? ଆଜ୍ଞା, ଇ ଶାଢ଼ୀ ଥମ୍ବନେଲ୍ ଥି ଦିଆ ହେଇଥିଲା? ଇଟା ଥମ୍ବନେଲ୍ ଥି ଦିଆ ହେଇଥିଲା। ଆଚ୍ଛା, ବେଲେ ଆଜ୍ଞା ଥମ୍ବନେଲ୍ ଟାଇପର କଲେକ୍ସନ ଟିକେ ଦେଖାବେ ତ। ହଁ। ପୁରା କଡ଼ା କଡ଼ା କଲେକ୍ସନ ମାନେ। ଦେଖୁନ୍। ଦେଖୁନ୍, କଲେକ୍ସନ ଦେଖୁନ୍। ଆପଣଙ୍କୁ କୋଣାର୍କ ଚକ୍ର ଆଉ ମେହେନ୍ଦି ଧଡ଼ି ହେ, ଏଇ ଧଡ଼ି ହେ। ଦେଖୁନ୍, କଲେକ୍ସନ ଦେଖୁନ୍। ଆଚ୍ଛା, ଇଟା ସେ କେତେଟା ଚକ୍ର ହେଇଛେ? ଦେଖୁନ୍, ଫୁଲ୍ ବଡିର କାମ ଦେଖୁନ୍। ଇଟା ହେଇ 8000? ହେଇ 8000 ଅଛି। 8000 ପଡ଼ବା। ଆଉ ଦେଖମା କଲେକ୍ସନ ଭେରାଇଟି। କୋଣାର୍କର ଭେରାଇଟି ଦେଖାମା। କୋଣାର୍କର ଖାଲି ଭେରାଇଟି ଦେଖୁନ୍। ଇଟା ବି 8000? ନାଇଁ, ନାଇଁ, ଆଉ? ଏଟା କମ୍। କେତେ କମ୍ କହୁଛନ୍? 7.5। ଆଜ୍ଞା, ଇଥି ତ ଆଠଟା ଧଡ଼ି ପଡ଼ିଛେ କାଏଁ ଯେ? ହଁ। 500 ଟଙ୍କା କମ୍? ହଁ, କମ୍। 500 ଟଙ୍କା କମ୍ ଦେଖୁନ୍, 8000 ନୁ 7500 ପଡୁଛେ ଇଟା, ଆଠ ଧଡ଼ି ବାଲା ଶାଢ଼ୀ ଏ। ଆର୍ ଦେଖୁନ୍, ଥମ୍ବନେଲ୍ ବାଲା କଲେକ୍ସନ ଦେଖୁନ୍, ଥମ୍ବନେଲ୍ ବାଲା କଲେକ୍ସନ, ଧଡ଼ି ବାନ୍ଧ ମଇଦେ ଧଡ଼ି ସପ୍ତା ପଡ଼ିଛେ, ଫେର୍ ଧଡ଼ି ବାନ୍ଧ ମଇଦେ ପେପର ଡିଜାଇନ ମିଲୁଛେ। ଦେଖୁନ୍, ଆଞ୍ଚଲ ସାଇଡ୍ ଆର୍ ବଡି ସାଇଡ୍ ଭଲସେ ଦେଖୁନ୍। ଏଇଟା କେତେ କହୁଛନ୍? 8800। 8800 ଟଙ୍କା। ତ ସବୁ ଡିଜାଇନ ମାନେ ଆପଣମାନେ ଭଲସେ ଦେଖୁନ୍, ଯେନ୍ଟା ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗେ ସିଲେକ୍ଟ କରୁନ୍ ଆର୍ ଆଜ୍ଞାକୁ ହ୍ୱାଟ୍ସଅପ୍ କରୁନ୍। ଦେଖୁନ୍, ଇ ଶାଢ଼ୀର ଲୁକ୍ କେନ୍ତା ଆସୁଛେ। ଦେଖୁନ୍, ବିହା କରିଆ ଲାଗି ଖାସ୍ ବଡ଼ ଶାଢ଼ୀ କଲେକ୍ସନ। 7500। ଆଉ ଆପଣମାନେ ରଥଯାତ୍ରା ଲାଗି ବି ଘିନି ପାରବେ। ଦେଖୁନ୍, ରଥଯାତ୍ରା ଆଉ ବେଶୀ ଦିନ ନାଇନ, ଲାଗି ଲାଗି କରି ସବୁ ପର୍ବ ମାନେ ଆସୁଛେ। ଆପଣମାନେ ସବୁ ଏନ୍ତା, ମାନେ ପର୍ବରେ, ରଥଯାତ୍ରା ପର୍ବରେ ପିନ୍ଧବା ଲାଗି ଚାହୁଁଛନ୍ ତ ଏନ୍ତା ଶାଢ଼ୀ ଘିନୁନ୍। 7500, 7500। ଆର୍ ଦେଖୁନ୍, ରାମା ଗ୍ରୀନ୍ ରେଡ୍ ବ୍ଲୁରେ ଆପଣଙ୍କୁ ଶାଢ଼ୀଟା ଦେଖୁଛନ୍। ଦେଖୁନ୍ ଇ ଶାଢ଼ୀ, ଇଟା ବି ଆଠ ଧଡ଼ିରେ ଅଛି। ହଁ, 8000 ଥିଲା, 200 ଟଙ୍କା ଲେସ୍ ଅଛି। 7800। 7800। ଦେଖୁନ୍, ସବୁ ଭିଡ଼ିଓରେ ଆଜ୍ଞା କନୁ ଆମକୁ ଅଫର୍ ମିଲୁଛେ। ଦେଖୁନ୍, ଇଥର ବି ବଢ଼ିଆ ଅଫର୍ ଆନିଛନ୍, 8000ରୁ 7800 ହେଇଯାଇଛେ। ତାର କଲର ବି ଆସବା। ଦେଖୁନ୍, ଇ ଡିଜାଇନର କଲର ମାନେ ବାହାରୁଛେ। ଦେଖୁନ୍, 7800। ଠିକ୍। ଦେଖୁନ୍, ବଢ଼ିଆ, ଇଟା ପଡ଼ବା କେତେ? 8000। 8000। ଦେଖୁନ୍, ଡିଜାଇନ ଦେଖୁନ୍, ପୁରା ଶାଢ଼ୀର ଲୁକ୍ ଆପଣମାନେ ଦେଖି ପାରୁଛନ୍ ସ୍କ୍ରିନରେ। ଆପଣମାନେ ସାଙ୍ଗେ ସାଙ୍ଗେ ପରଚେସ୍ କରୁନ୍, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। ଆଜ୍ଞାକର WhatsApp number, calling number, Paytm number ସବୁ କିଛି ମୁଇଁ ମେନସନ୍ କରିଦେଇଛେ। ଆଉ ଦେଖୁନ୍ ଇ ଶାଢ଼ୀ, ଆର୍ ଯଦି ଘରୁ ଆସିକି ନେବାକେ ଚାହୁଁଛନ୍, ସାଙ୍ଗେ ସାଙ୍ଗେ ଘରକେ ପହଞ୍ଚି ଯାଉନ୍। ଆଜ୍ଞାକର ଆଡ୍ରେସ୍ ବି ଦିଆହେଇଛେ। 7800 ଟଙ୍କା ପଡ଼ବା। ଦେଖମା। କୋଣାର୍କର ଦେଖ, ଡିଜାଇନ ମାନେ ବହୁତ ଅଛେ। ଇଟା କୋଣାର୍କ ମନ୍ଦିର କଲେକ୍ସନ। ହଁ, ଏଇଟା 7000 ବେଲେ। ହେଲା। ଇଟା 7000 ନାଇଁ? ସିଙ୍ଗଲ ଧଡ଼ି। ଆଚ୍ଛା, ଇଟା ସିଙ୍ଗଲ ଧଡ଼ି ଆଏ, ଦେଖୁନ୍। ତଲେ ଯେନ୍ ଡବଲ ଧଡ଼ି ଦେଖାଲି। ଆଚ୍ଛା, ଇଟା 7000 ନାଇଁ? ଇତାର ଆଗରୁ ଯେନ୍ଟା ଦେଖା ହେଇଥିଲା ସବୁ ଡବଲ ଧଡ଼ି ବାଲା ଥିଲା। ଇଟା ଡବଲ ଧଡ଼ି ଦେଖ, 7000। ଇଟା 7000। ଦେଖୁନ୍, କାମ ଯେନ୍ତା ଦାମ ହେନ୍ତା। ଦେଖୁନ୍। ଇଟା ବି ଡବଲ ଧଡ଼ି ହେ, ମାଛ ଧଡ଼ି ହେ ଇଟା ବି। ମାଛ ଧଡ଼ି ହେ, ପାଖୁ ଦେଖେଇ ଦଉଛେ। ଦେଖୁନ୍। 7000। 7000 ଟଙ୍କା ପଡ଼ବା। ଆର୍ ଦେଖମା କେନ୍ କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍, ଆରେ ବାପରେ, ଖତରା ଚମକୁଛେ ଦେଖୁନ୍, ପର୍ପଲ ଆଉ ଗୁଟେ ସୁନା କଲର ଥି ଶାଢ଼ୀ ହେଇଛେ ଦେଖୁନ୍। 7500। କଲେକ୍ସନ ଦେଖୁନ୍ ଆପଣମାନେ, ପୁରା ବଢ଼ିଆ ବଢ଼ିଆ କଲେକ୍ସନ। ଆରେ ବାପରେ, ଦେଖୁନ୍, ପୁରା 3D ଲେଖେ ସାଇନ୍ ହଉଛେ, ଆପଣମାନେ ଦେଖି ପାରୁଛନ୍। ଏଇଟା ଗୋଟେ ଦେଖୁନ୍। ଏଇଟା ସିଙ୍ଗଲ ଧଡ଼ି ହେ। ସିଙ୍ଗଲ ଧଡ଼ି କଲେକ୍ସନ। 6700। 6700 ଟଙ୍କା ଦେଖୁନ୍, ହେଇ ୱାର୍କ ମିଲୁଛେ, ଲେକିନ୍ କମ୍ ଦାମରେ। କମ୍ ଦାମ। 6700 ଟଙ୍କା। ଦେଖୁନ୍, ଲାଇଟ୍ କଲର କଲେକ୍ସନ, କେତେଟା? ଛଅଟା ଧଡ଼ିରେ ଅଛେ ଇ ଶାଢ଼ୀ। ଦେଖୁନ୍। 7800। 7800। ବଡ଼ ଶାଢ଼ୀର କଲେକ୍ସନ ଦେଖୁନ୍, ଆଉ ଇତାର ଫୁଲ୍ ଡିଜାଇନ ଦେଖୁନ୍। 7800 ଆଜ୍ଞା? 7800। ଠିକ୍। ଆର୍ ଇଟା ଗୋଟେ ଅଛେ 7000। 7000। ଦେଖୁନ୍, ପୁରାପୁରି ପାଟ ଶାଢ଼ୀ ଲେଖେ ଦିଶୁଛେ। ଦେଖୁନ୍, ମେହେନ୍ଦି କଲର ଆର୍ ବ୍ଲୁ ପିଙ୍କ ଟିକେ ମିକ୍ସ ଅଛେ। ଦେଖୁନ୍, ପୁରା ବଢ଼ିଆ ଦେଖୁନ୍। 7000? 7000। ତ ଇହାଦେ ଆପଣମାନେ ଡବଲ ଧଡ଼ି କଲେକ୍ସନ ଦେଖବେ। ଆଜ୍ଞା, ଡବଲ ଧଡ଼ି କଲେକ୍ସନ ସବୁଠାନୁ କମରୁ କେତେ ଷ୍ଟାର୍ଟ ହେବା? 5200। 5000। ପହଲା ତ ଦେଖେଇଛେ 4500 ନୁ। ଆଜ୍ଞା। ହଁ। ସେଟା ତ ସୂତା ଧଡ଼ି ଥିଲା। ଏଇଟା ପାଟ ଧଡ଼ି। ଏଇଟା ପାଟ ଧଡ଼ି। ପାଟ ଧଡ଼ି 5200। 5200। 5200 ଦେଖୁନ୍, ଆଉ 6500, 6000, 5800, 5700, ଯୁଗ ଗଲା, 5200ରେ ଡବଲ ଧଡ଼ି ଆସିଗଲା। ହଁ, ଏଇଟା ବି 5200। 5200 ଦେଖୁନ୍, ଡବଲ ଧଡ଼ି 5200। ଆର୍ ଦେଖୁନ୍ ଇ କଲେକ୍ସନ। 5.5। 5500 ଟଙ୍କା ଦେଖୁନ୍, 5500, 5800ରେ ଆପଣ ଇ ଶାଢ଼ୀ ଦେଖିଥିବେ, 5500 ଟଙ୍କାରେ ମିଲୁଛେ। ଦେଖୁନ୍, ହେଇ ଶାଢ଼ୀ କିଛି ଅଲଗା ନାଇଁନ, କିଛି ଅନ୍ତର ନାଇଁନ। ଦେଖମା, ଆଉ ଦେଖୁନ୍, ଯୁଡ଼େ ତିନିଟା କଲର ବି ମିଲବା। ଆଚ୍ଛା, ଗୁଟେ ଡିଜାଇନରେ, ଗୁଟେ କଲରରେ। ହଁ। ଦେଖୁନ୍, 5500। ତାର ଶାଗୁଆ କଲରଟା ହେବା। ଆଚ୍ଛା, ଦେଖୁନ୍, ଇ ପ୍ୟାଟର୍ନରେ ଶାଗୁଆ କଲର ବି ଆଭେଲେବଲ୍ ଅଛେ। 5500 ଆଜ୍ଞା? 5500। ନାଇଁ, ଠିକ୍। 5500। ହଁ, 5500। ଠିକ୍। ଆଉ ଦେଖମା, ପୁରା ହେ ଥାପି ଡବଲ ଧଡ଼ି ଉପରେ ଅଛେ। ଏଇ ସବୁ ଡବଲ ଧଡ଼ି। ଚଲୋ, ଠିକ୍ ହେ। ତ ଆମେ ଫୁଲ୍ ରେଞ୍ଜରେ ଦେଖମା, ଗୁଟେ ପରେ ଗୁଟେ ସବୁ କଲେକ୍ସନ। ଏଇଟା ତାଜମହଲ। ତାଜମହଲ ବାଲା କଲେକ୍ସନ। 5800। 5800 ଟଙ୍କା ପଡ଼ବା। ଆର୍ ଦେଖୁନ୍, ଇଟା ବି ତାଜମହଲ ବାଲା ହେ। ହଁ, 5800। 5800 ପଡୁଛେ। ଏଇଟା ଗୋଟେ କଲର ମେହେନ୍ଦି। ଦେଖୁନ୍, କଲର ଟାଇପର। ଟିକେ କଲର ଟିକେ ଅଲଗା ଅଛି। ଟିକେ ଅଲଗା ଅଛେ ମେହେନ୍ଦି ନୁ। ହଁ। 5800 ନାଇଁ? 800। ଠିକ୍। ଇହାଦେ ଡବଲ ଧଡ଼ି ଦେଖାମା। 6000ରେ। ଆଚ୍ଛା, ଡବଲ ଧଡ଼ି ଦେଖାବେ 6000 ବାଲା। ଠିକ୍। ଦେଖମା ସେଥି କେନ୍ତା ୱାର୍କ ମିଲୁଛେ। ଦେଖୁନ୍, 6000 ଇତାର ରେଞ୍ଜ ରଖିଛନ୍। ନାଇଁ, 6000 ହେ, ଲେକିନ୍ ଏଥି ଆମେ 300 ଟଙ୍କା କାଟି ଦେଇଛୁ। ଇଟା 6000 ଶାଢ଼ୀ ହେ, ହଁ। ଲେକିନ୍ 300 ଟଙ୍କା କମ୍। ହଁ, ଆର ଭିଡିଓ ବି 300 ଲେସ୍ କରିଥିଲୁ। ହଁ। ବୋଇଲେ ହେ, ଇହାଦେ ବି 300 ଲେସ୍ କରିଥିଲୁ। ତ ଇଟା ତ ଆଜ୍ଞା 5700 ପଡ଼ିଯାଉଛେ। 5700। 5700 ଟଙ୍କା ଦେଖୁନ୍, 6000 ବାଲା ଡବଲ ଧଡ଼ି ଶାଢ଼ୀ, 5700 ଟଙ୍କା। ଦେଖୁନ୍, କଲେକ୍ସନ ଦେଖୁନ୍, କଲେକ୍ସନ ଦେଖୁନ୍। 6000 ଡବଲ ଧଡ଼ି ଶାଢ଼ୀ 5700 ଟଙ୍କା ହେଇଯାଇଛେ। ସାଙ୍ଗେ ସାଙ୍ଗ ପହଞ୍ଚୁନ୍ ଆଜ୍ଞା କରନେ, ଯାହା କଲେକ୍ସନ ଦେଖୁଛନ୍, ଯଦି ଜଲଦି ଜଲଦି ଅର୍ଡର ନାଇଁ କରବେ, ସବୁ ବେପାରୀ ଆଜ୍ଞା ଘରେ ନେଇଯିବେ, ଫେର୍ ଆପଣଙ୍କର ଭାଗେ ଗୁଠାଏ ବି ନାଇଁ ରହେ, ସବୁ ଷ୍ଟକ୍ ଆଉଟ୍ ହେଇଯିବା। ଏଇଟା 5700। ହଁ। ଇହାଦେ ଆମେ ଦେଖାମା ଟିକେ 6500। 6500। ବେଲେ ଆଜ୍ଞା, ଇଥି ବି କିଛି କମ୍ ହେବା କି ପୁରା କମ୍ କରି ବତଉଛନ୍? କିଛି ପୁରା କମ୍ ହେ, 6800 ଅଛେ। ହଁ। 6500 ହେବା। ଚଲୋ ଠିକ୍, 300 ଟଙ୍କା କମିଛେ ତାହେଲେ। ହଁ, ହଁ। ଦେଖମା। ଏଇଟା 6200 ବେଲେ। ଦେଖୁନ୍, ଇଟା 6200। ହଁ, ଏଥି ବି 300 ଟଙ୍କା ଲେସ୍ ହେବା। ହେବା? ହଁ। 300 ଟଙ୍କା ଲେସ୍ ହେବା? ହଁ, 5900। 5900। ଦେଖୁନ୍, ତହଲକା ହେ, ଦେଖୁନ୍, ମାନେ ଚହଲ ମଚାଲା ଦେଖୁନ୍, ଏରିଆ ଦୁଲକି ଯିବା, ଆଜି କୁହଲି ଯିବା, କଲେକ୍ସନ ଭେରାଇଟି ଦେଖୁନ୍। ଆରେ ବାହ, ଦେଖୁନ୍। ଇଟା ଆଜ୍ଞା, ଏନ୍ତା କରୁନ୍, ଆପଣ ପୁରା ଡିସକାଉଣ୍ଟ କରି ଡାଇରେକ୍ଟ ପ୍ରାଇସ୍ ବତଉନ୍। 5900, ମୁଇଁ ଡାଇରେକ୍ଟ ଡିସକାଉଣ୍ଟ କରୁଛେ ନା। ଠିକ୍, 5900। ଦେଖୁନ୍। 6500। 6500 କଲେକ୍ସନ ଦେଖୁନ୍। ତ ଏନ୍ତା ଭିଡିଓ ବିଲକୁଲ ବି ମିସ୍ ନାଇଁ କରୁନ୍, ଫାର୍ଷ୍ଟ ନେଇକି ଲାଷ୍ଟ ତକ୍ ଦେଖୁନ୍। ପିଙ୍କର କେନ୍ତା ଅଛି ଦେଖୁନ୍। ପିଙ୍କ ବ୍ଲୁ ଆଜ୍ଞା, କାଣା କହେମି, ମତେ ତ ଭଲ୍ ଲାଗ୍ସି। ଇଟା ଦାମ୍ ନାଇଁ ବତାଲେ? 6.5, ଯାହା ଦେଖାମି ଆଜି 6.5। ତ ଇହାଦେ ଯାହା ଦେଖାବେ 6.5। ଦେଖୁନ୍ କଲେକ୍ସନ ମାନେ, 6500 ବାଲା କଲେକ୍ସନ ଆସିଗଲା। ଦେଖୁନ୍ ଭେରାଇଟି, 6.5, 6.5, 6500। ଦେଖୁନ୍ ଇ କଲେକ୍ସନଟା ବି 6500 ପଡ଼ବା। ତ ଆପଣଙ୍କୁ ଯେନ୍ କଲର, ଯେନ୍ ପ୍ୟାଟର୍ନ ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନଶଟ ମାରୁନ୍ ଆଉ ଆଜ୍ଞାକୁ ହ୍ୱାଟ୍ସଅପ୍ କରିଦଉନ୍, ଡିସପ୍ଲେ ଥି ନମ୍ବର ଦିଆ ହେଇଛେ, ନା ହେଲେ ଘରକେ ପହଞ୍ଚୁନ୍। ଘରକେ ଆଇଲେ ବି ହେବା, ସ୍କ୍ରିନଶଟ ମାରଲେ ବି ହେବା। ହେବା। ଦେଖୁନ୍, ଇ ସବୁ 6500 ବାଲା ହେ। ଦେଖୁନ୍, ଭଲ୍ ସେ ଆପଣମାନେ ଦେଖୁନ୍, ମୁଇଁ ଡିଟେଲ ହିସାବେ ଦେଖଉଛେ, 6.5। ଆଉ ଗୁଡ଼ାଦୁ କଲେକ୍ସନ ରହେଲା, ଦେଖୁନ୍। ଏଟା ବି 7000 ଅଛେ। ଏଥି 300 ଟଙ୍କା ଲେସ୍ ହେବା। ତ ଆମକୁ ପଡ଼ବା 6700। 700 ପଡ଼ବା। 6700 ପଡ଼ବା, ଦେଖୁନ୍। ଦେଖୁନ୍, 6500 କଲେକ୍ସନ ଦେଖୁନ୍। ଆରେ ବାହ, ମସ୍ତ ମସ୍ତ କଲେକ୍ସନ ଇଥର ଆଜ୍ଞା ଘରେ ଆନିଛନ୍। ଆଉ ଦେଖମା କଲେକ୍ସନ କେନ୍ତା କେନ୍ତା ଅଛେ। 7000 ଅଛେ, ହଁ। 6700 ପଡ଼ବା। ଦେଖୁନ୍, 7000 ନୁ 6700, 300 ଟଙ୍କା ସୁଖା ବଚତ। ଦେଖୁନ୍ କଲେକ୍ସନ। 6.5। ୱାଓ, ପଇସା ଉସୁଲ କଲେକ୍ସନ, 6500। ଏଟା ବି ଦେଖୁନ୍, 6500 ପଡ଼ବା। ଦେଖୁନ୍, ଫଟାଫଟ, ଫଟାଫଟ ଆପଣମାନେ ଦେଖୁନ୍। 6.5। 6500। 6800 ଅଛେ, ଲେକିନ୍ 300 ଲେସ୍ କରି କହୁଛେଁ, ଦେଖି ଦଉନ୍। ଆଚ୍ଛା, ଆଚ୍ଛା। ଆରେ ଦେଖୁନ୍, ହଁ। ଦେଖି ପାରଲେ ତ ଆକ୍ଚୁଆଲି ଆଜ୍ଞା ଘରେ ଦାମ ଯାହା ବତଉଛନ୍। ଲେସ୍ କହିଲେ ଅସୁବିଧା ନା। ହଁ, ହଁ, ହଁ। 6800 ଅଛେ, ଦେଖୁନ୍। ଦେଖୁନ୍, ଆଜ୍ଞା ଘରେ ଦାମ ଯାହା ବତଉଛନ୍, କମ୍ କରି ବତଉଛନ୍। ଦେଖୁନ୍, ରାମା ଗ୍ରୀନ୍ ରେଡ୍ ସାଙ୍ଗେ। 6800 ଅଛେ, 6.5 ପଡ଼ବା। 6.5 ପଡ଼ବା, ଠିକ୍। ଏଟା ଡାଇରେକ୍ଟ 6.5। 6.5। ଦେଖୁନ୍, ବଢ଼ିଆ ଅରେଞ୍ଜ ଗ୍ରୀନ୍ ଅଛେ, 6.5 ପଡ଼ିଯିବା। ତ ଭିଡିଓକେ ଆମେ ଇନେ କ୍ୱିଟ୍ କରୁଛୁଁ ଆର୍ ଆଜ୍ଞାକନୁ ବିଦା ନଉଛୁଁ। ଆପଣମାନେ ଯେତେ ଜଲଦି ହେଇପାରୁଛେ ଆଜ୍ଞାକର ଘରକେ ଆପଣମାନେ ଭିଜିଟ୍ କରୁନ୍, ନା ହେଲେ ଅନଲାଇନ୍ ଥି ମଗୁନ୍, ନା ହେଲେ ଇ ଯାହା କଲେକ୍ସନ୍ ଦେଖୁଛନ୍ ଆପଣମାନେ ଗୁଠେ ନାଇଁ ପାଉନ୍, ବେପାରୀ ଆଜ୍ଞା ସବୁ ବୁହିକିରି ନେଇଯିବେ। ତ ଦେଖୁନ୍, ଆମର ଦୁହେକର ଅସୁବିଧା ଦେଖି ପାରୁଛନ୍, ଝାଲେ ପୁରା କେନ୍ତା ହେଇଯାଇଛୁଁ, ଗରମ ବହୁତ ଭୟଙ୍କର ହଉଛେ। ଆର୍ ଆପଣମାନଙ୍କୁ ବହୁତ ଅଛେ। ଦେଖୁନ୍, ବଡ଼ ଶାଢ଼ୀ କଲେକ୍ସନ୍ ଯାହା ଅଛେ, ଆମେ ତ ଇ ସବୁ ଦେଖେଇ ନାଇଁ ପାରଲୁ, ଭିଡିଓ ବହୁତ ଲମ୍ବା ହେଇଯିବା। ଆପଣମାନେ ଘରକେ ଆସୁନ୍, ସବୁ ଭେରାଇଟି ପାଇପାରବେ। ତ ମୁଇଁ ରହୁଛେ ଆର୍ ଆଜ୍ଞାକନୁ ବିଦା ନଉଛେ। ଜୁହାର ଆଜ୍ଞା।